ହାଏ ଗାଇସ୍, ସୋ कैसे हो? I Hope ସବୁ ଲୋକ୍ ଭଲରେ ଥିବ ଆଉ ମୁଇଁ ବି ଭଲରେ ଅଛେଁ। ତ ଏଟା ଆମର ଭ୍ଲଗ୍ସ ନମ୍ବର କେତେକା? क्या बोला तूने? ସରି, ଭ୍ଲଗ୍ ନମ୍ବର 2। ତ ଆଜି ହଉଛେ ଆମର ଗଣେଶ ବିସର୍ଜନ। ସୋ ଦେଖମା କେନ୍ତା ହଉଛେ ଯେ। ସୋ ଫାଇନାଲି ଭାଇ, ସବୁ ଲୋକ୍ ରେଡି ସାରିଲେନ, ଖାଲି ମତେ ଛାଡ଼ି କରି। ସୋ ଦେଖମା ଆଜି ଆମର ପାର୍ଟିର ତାଙ୍କର ଏକ୍ସାଇଟେଡ୍ କାଣା ଯେ। ओ हेलो भाई साहब, क्या बात है! ओह, चिकना चिकना दिख रहे हो यार सब लोग। ତ ଭାଇ, ଏ କହୁଛନ୍ କି ମୋର ଯେନ୍ ଚ୍ୟାନେଲ୍ ଅଛେ ସେଟାକେ 1 ମିଲିୟନ କରିଦେବ ବୋଲିକିନା। अच्छा, ठीक है। ତ ମୁଇଁ ବି ଭଗବାନକେ ପ୍ରେ କରମି କି ତାଙ୍କର ଚ୍ୟାନେଲ୍ ଜଲଦି 1 ମିଲିୟନ ପୁରୁ। ସୋ ମଙ୍ଗଲ ମୂର୍ତ୍ତି। ତ ଫାଇନାଲି ଗାଇସ୍, ମୁଇଁ ବି ରେଡି ହେଇସାରିଲି, ଦେଖୁଥିବେ। ओ, क्या बात है! ହଁ, ବାଜା ବି ଆସି ସାରିଲା, ଖାଲି ଆମେ ନାଚବାର ଅଛେ ଏବେ। ପୁରା ଘାଟ ଗୁନ୍ଦାଲ କର୍ମା। ଦେଖୁଥିବେ ଭାଇମାନେ, ସବୁ ଲୋକ୍ ଏକ୍ସାଇଟେଡ୍ ଅଛେ, କେତେ ବି ବଜା ବାଜବା ବୋଲିକରି। ତ ଗାଇସ୍, ଦେଖୁଥିବେ, ଏମାନେ ନଡ଼ିଆ ବି ପୂଜା ପୂଜି କରୁଛନ୍। ତ ନଡ଼ିଆ ଫାଟଲେ ତ କାଣା ଆସେ ଜାନିଛନ୍? ହଁ, ପୁରା ଘାଟ ଗୁନ୍ଦାଲ ହେବା। So let's go.